ହାଇ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ଆଜିର ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର ଦେଖାଯାଉଛି ଏଇ ମନ୍ଦିରଟା। ମୁଇଁ ଯାଇଥିଲି କାଲି ମନ୍ଦିରକେ, ଆଉ ଦେଖିଲି ଯେ ବହୁତ ସୁନ୍ଦର ଦେଖାଯାଉଛି। ମୁଇଁ ଆପଣମାନଙ୍କୁ ଦେଖେଇ ଦଉଛି କେତେ ସୁନ୍ଦର ଦେଖାଯାଉଛି। ଏଇଟା ଏବେ ଏବେ ତିଆରି କରାହେଇଛି ମନ୍ଦିରଟା, ବହୁତ ଆଗରୁ ତ ଅଛି, କିନ୍ତୁ ଏବେ ମନ୍ଦିର କାମଟା ହେଇଛି। କେନର ମନ୍ଦିର ଆପଣମାନେ ଜାଣିଛନ୍ ବୋଲେ ଟିକେ କମେଣ୍ଟ କରିବେ, କମେଣ୍ଟ କରିବେ। ଠିକ୍ ହେ। କମେଣ୍ଟ କରି ଦେଖେଇ ଦଉଛି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ସାମ୍ନାରେ ମୁଇଁ ଯେନ୍ଟା କି ଆପଣଙ୍କ ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛି କେତେ ସୁନ୍ଦର ଦେଖାଯାଉଛି। ତ ମନ୍ଦିର ହେଲା ଗୋଟେ ବହୁତ ସୁନ୍ଦର ଜାଗା, ଦର୍ଶନୀୟ ସ୍ଥାନ ହେ, ଆଉ ଗୋଟେ ପିକନିକ୍ ସ୍ପଟ୍। ମୁଇଁ ଭିତରକେ ନେଇକରି ଦେଖେଇ ଦଉଛେ ଭଗବାନ କାଣା ଅଛନ୍ ଭିତରେ। ଚାଲ ଭାଇମାନେ, ମୁଇଁ ଆପଣମାନକେ ଦେଖେଇ ଦଉଛେ ମନ୍ଦିର ଭିତରେ କାଣା ଅଛେ। ମୁଇଁ ଆପଣମାନକେ ସେ ଦୃଶ୍ୟଟା ଦେଖେଇ ଦଉଛେ ଆର୍ କ୍ଲିୟର କରି ଦଉଛେ କାଣା। ତାରପରେ ଦେଖବାକେ ମିଲଲା ଯେ ଷଣ୍ଢ ବାବା ବସିଛନ୍ ଭଗବାନ ଶିବ ଭଗବାନକେ ଜୁଗି କରି। ତ ଆପଣମାନେ ବି ଦେଖିଥିବେ, ପ୍ରତ୍ୟେକ ମନ୍ଦିରରେ ଷଣ୍ଢ ବାବା ପହେଲା ରହସନ୍। ସେନୁ ମୁଇଁ ପଲେଇ ଆଇଲି ଭାଇ ମନ୍ଦିର ସାଇଡ୍‌ରେ। ଆପଣମାନେ ଦେଖିପାରୁଥିବେ କେତେ ବଢ଼ିଆ ଦିଶୁଛେ ତାର ଫ୍ରଣ୍ଟ ସାଇଡ୍‌ରେ। ତାପରେ ମୁଇଁ ଯେତେବେଲେ ସାଇଡ୍‌ରେ ମୁଇଁ ଗଲି, ପଛକେ ଗଲା ପରେ ଆପଣମାନକେ ଦେଖେଇ ଦଉଛେ, ପୁରା ବହୁତ ବଡ଼ ଡ୍ୟାମ୍ ଟେ ଅଛେ, ଦେଖିପାରୁଥିବେ। ତ ଚାଲ ଭାଇ, ମୁଇଁ ଡ୍ୟାମ୍‌ର ସିନ୍ ବି କିଛି ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ। ମନ୍ଦିର ପଛଆଡ଼ୁ ଯେତେବେଲେ ମୁଇଁ ଆପଣମାନକେ ଦେଖେଇ ଦଉଛେ ଭାଇ, ଡ୍ୟାମ୍‌ଟା କେତେ ନି କେତେ ବଡ଼ ଅଛେ ଭାଇ, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ବି ଦେଖାଯାଉଛେ। ଆଉ ଖରା ମାସେ ଏନ୍ତି ପାଏନ୍ ମିଲବାଟା ବହୁତ ମୁସ୍କିଲ ଭାଇ। ଆପଣମାନେ ଜାଣିଥିବେ ଖରା ମାସେ ପାଏନ୍ ଗାଧଲେ କେତେ ବଢ଼ିଆ ଲାଗୁଥିବ। ତ ଆପଣମାନେ ବି ଗାଧି ପାରିଛନ୍ କେଁ ଏନ୍ତି ପାଏନ୍, କମେଣ୍ଟ କରି କରି ସେୟାର କରିବେ। ଦେଖିପାରୁଥିବେ କେତେ ଲୋକ୍ ଗାଧୁଛନ୍ ଭାଇ, ଖରା ମାସର ମଜା ନଉଛନ୍ ଭାଇ। ଖରା ମାସେ ଏନ୍ତି ପାଏନ୍ ମିଲବାଟା ବହୁତ ମୁସ୍କିଲ ଭାଇ, ମତେ ବହୁତ ଭଲ ଲାଗ୍ସି ବୁଡ଼ା ପାଏନ୍‌ଟା ଗାଧବା ଲାଗି। ତ ଆପଣମାନେ ଜାଣିପାରୁଥିବେ କେତେ ବଢ଼ିଆ ଅଛେ ଭାଇ ଡ୍ୟାମ୍‌ରେ, ଡ୍ୟାମ୍‌ରେ ପାଣି ବହୁତ ଅଛେ। ତ ଇନର ଭାଇମାନେ ଏନ୍ଜୟ କରୁଛନ୍ ଆଉ ଖରା ମାସର ମଜାଟା ଉଠଉଛନ୍। ଦେଖିପାରୁଥିବେ କେତେ ଭଲ୍ ଲାଗୁଥିବା। ଆପଣମାନେ ନିଜେ ଚିନ୍ତା କରନ୍ ଯେ ଚାରିବେରା ଟିକେ ଜଙ୍ଗଲ ଆର୍ ମଝିରେ ଯେନ୍ ଡ୍ୟାମ୍‌ଟା ଅଛେ ଭାଇ, ସେ ଡ୍ୟାମ୍‌ରେ ବହୁତ ଥଣ୍ଡା ଲାଗୁଥିବା ଖରା ମାସେ, ଆଉ ବହୁତ ଭଲ୍ ଲାଗୁଥିବା। ଆପଣମାନେ ଭାବି ନି ଥିବେ ଯେ ଏତ୍କି ମଜା ଲାଗ୍ବା ବୋଲିକରି। ତ ଆପଣମାନେ ବି ଜାଣିଛନ୍ ଯେ ଖରା ମାସେ ଏନ୍ତା ପାଏନ୍ ମିଲବାଟା ବହୁତ ମୁସ୍କିଲ ହେ। ଆଉ ଯେନ୍ ଗାଁରେ ଏନ୍ତା ପାଏନ୍ ଅଛେ ଭାଇ, ବହୁତ ଭଲ୍ ଲାଗୁଥିବା ଗାଧବା ଲାଗି। ଧନ୍ୟବାଦ, ଜୟ ଜଗନ୍ନାଥ।